ନମସ୍କାର, ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। ଆଉ ଆଜି ଗୁଟେ ବଡ଼ା ହସବାର କଥା ହେ। ସରଗମ ମେଲାର ସବୁ ବଏସ୍ ଦେଖ, ଆରୁ ଇଟା ତ ଆମେ ହେଇଛୁ ପାଞ୍ଚଟା, ହେଲା। ତ ସବୁ ଆଜି ଝାଡ଼ା ଯାଉଛନ୍ ଆର୍ ସବୁ ବୋତଲ ଧରିକିନା ସବୁ ଝାଡ଼ା ଯାଉଛନ୍। ଦେଖ, ଦେଖ, ଇଟା ଦେଖ, ମନେ ସାରନୁ ଆରୁ କିନି, ମାନେ ବୋଧେ ସାରନୁ ଆରୁ କିନି, କେ ଜାନୋ ପୁରା କେନ୍ ଫିକି ଦେଇଛେ ନିଶାନ କେନ୍, ଆର୍ ଇଟା ଝାଡ଼ା ଯାଉଛନ୍, ପୁରା ଗଲି ଯାଉଛେ ଇଟା ଚିକେନ କେ, ଜାନଛ ନି? ଦେଖ, ଇଟା ଆମର ସଡୁ, ଇଟା ଆମର ଭାଇ, ଇଟା ତ ନାଇଁ କହି, ଇଟା ଟୁନୁ ଦା ଦେଖ। ନାଇଁ କହନା, ପୁରା ଯେନ୍ତା ହେଇଯାଉଛେ, କଣ୍ଟିନ୍ୟୁ ପୁରା ହେଇଯାଉଛେ, ପୁରା ନାଇଁ କହନା। ଦେଖ, ଓ ତାੜਾ ନୂଆ ନୂଆ ବିହା ହେଇଛନ୍, ଏଟା ଯେ ନଉଛେ ଯେ ନାଇଁ କହନା ଭାଇ, ଯେନ୍ତା କେ ଜାନୁ, ମୁଇଁ ପେଡ଼ ବି ଅଫ୍ କରିଛେଁ କି ନି, ଗ୍ୟାରେଣ୍ଟି ନାଇଁ, ମାଲିକ କେ କହିଦେନି ଆରୁ ପଲେଇ ଯାଇଛେଁ ଏଟା। ଆରୁ ଯେନ୍ତା ଝାଡ଼ା କି ନି, ଏ ଏଟା ମାନେ ମଜାକରେ ଏକା ନେବ, ସିରିୟସ୍ ନାଇଁ ନେବ ଭାଇ ଏଟା। ଆମେ ଏଟା ଆମର ପାର୍ଟି ବୋଲେ ନାଇଁ, ସବୁ ପାର୍ଟିଟା ଝାଡ଼ା ହଉଥିବେ, ମୁଇଁ ଜାନିଛେଁ, ହେଲା। ସବୁ ଆରୁ ଯେନ୍ ଯେନ୍ ଝାଡ଼ା ହଉଛେ, ଯେନ୍ ଯେନ୍ ପାର୍ଟି କି ନି।